ଦିନକର କଥା ଏ, ନଟିଆ ଆଉ ନଟିଆର ମା ଦୁହେଁ ଯାଇଥିସନ୍ ବଜାର। ବଜାର ନୁ ନଟିଆ ଦେଖସି ଗୁଟେ ଆଇସ୍କ୍ରିମ ଠେଲାଟେ। ନଟିଆର ଆଇସ୍କ୍ରିମ ଖାଇବାର ବହୁତ ମନ ହେସି, ଲେକିନ ନଟିଆର ମା ବହୁତ ଗରିବ ଥିସି। ନଟିଆର ମା ନଟିଆ ଲାଗି ତ ଆଇସ୍କ୍ରିମ ଘିନି ଦେଇ ନାଇଁ ପାରେ ବେଲେ କାଁ କରସି, ବଜାର ବଜାର ଯାଇକରି ଆଇସ୍କ୍ରିମ ମଞ୍ଜି ଖୋଜସି। ଆଇସ୍କ୍ରିମ ମଞ୍ଜି ଖୋଜି ଖୋଜି ଆନିକରି ଜମାସି। ନଟିଆର ମା ସେ ଆଇସ୍କ୍ରିମ ଗଛର ମଞ୍ଜି ଆନିକରି ତାର ବାରିଆଡ଼େ ଜଗେଇ ଦେସି। କିଛି ଦିନ ପରେ ସେ ଆଇସ୍କ୍ରିମ ଗଛ ବହୁତ ବଡ଼ ହେଇଯାସି ଆଉ ସେ ଗଛେ ବହୁତ ସାରା ଆଇସ୍କ୍ରିମ ହେଇଯାସି। ନଟିଆ ସେ ଆଇସ୍କ୍ରିମ ଦେଖିକରି ବହୁତ ଖୁସି ହେସି ଆଉ ତାର ମାକେ କହେସି, ମା, ମୁଇଁ ଏଥର ଆଇସ୍କ୍ରିମ ଯେତେବେଲେ ଚାହିଁମି ହେତେବେଲେ ଖାଇ ପାରମି, ମୁଇଁ ତମକୁ ଆଉ ହଇରାଣ ନାଇଁ କରେ। ଏଟା ସବୁ ତାର ଜଣ ବସିକରି ପାହାଡ଼ ଉପରେ ଦେଖୁଥିସି। ସେ କାଁ କରସି, ଗୁଟେ କିଙ୍ଗକଙ୍ଗକେ ପଠେଇ ଦେସି ତାର ଆଇସ୍କ୍ରିମ ଗଛକେ। କିଙ୍ଗକଙ୍ଗ ଆସି ନଟିଆର ଆଇସ୍କ୍ରିମ ଗଛ ପାଖକେ ଆଉ ନଟିଆର ଆଇସ୍କ୍ରିମ ସବୁ ଖାଇ ଦେସି, ଗଛ ଭାଙ୍ଗି ଭୁଙ୍ଗା ଦେସି ଆଉ କଲେ କଲେ ହେନୁ ପଲେଇ ଆସି। ନଟିଆ ଆଉ ତାର ମା ଆର ଦିନ ସକାଲେ ଆସିକରି ଦେଖସନ୍। ଦେଖସନ୍ ବେଲେ ତାକର ଆଇସ୍କ୍ରିମ ଗଛ ଗୁଟେ ନାଇନ, ସବୁ କିଏ ଖାଇ ଦେଇଛେ। ସେମାନେ ବହୁତ ଦୁଖୀ ହେସନ୍ ଆଉ କାନ୍ଦସନ୍ ସେନୁ ଦୁଇ ଜଣ। ଠିକ୍ ହେତ୍କି ବେଲେ ଗୁଟେ ବାବାଜୀଟେ ଆସି ଆଉ ନଟିଆର ମାକେ କହେସି, "ୟା, ତୁଇ ନାଇଁ କାନ୍ଦ, ତୁମର ଆଇସ୍କ୍ରିମ ଗଛେ ଫେର୍ ଆଇସ୍କ୍ରିମ ଆସବା, ଯଦି ସବେ ଭିଡିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ କରବେ।"